Good morning. ମୋର୍ ଆର୍ ଗୁଟେ ନୂଆ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ମୁଇଁ ଆଜ୍ ପନିର୍ ରାନ୍ଧ୍ମି। କାଏଲ୍‌କା ପନିର୍ ବନେଇଥିଲି, ଦେଖିଛନ୍। ଦେଖୁନ୍, ଏଟା ପନିର୍, ଏରେ ଆଲୁ କାଟିକରି ରଖିଛେଁ। ଏରେ ଦେଖୁନ୍, ଚନା ବତରେଇଛେଁ, ଧୁବ୍ ଚନା। ପନିର୍‌କେ ପହେଲା ଛାନି ନେମି। ତେଲ୍ ଗରମ୍ ହେଇଗଲେ ଦେଖୁନ୍, ତେଲ୍ ଟିକେ ଦେଇ ନଉଛେଁ। ମୁଇଁ କମ୍ ତେଲ୍ ଦଉଛେଁ, କାଁ କରିକି ବାକି ଯେନ୍ ତେଲ୍ ଟିକେ ଅଗଲିବା, ସେଥି ମୁଇଁ ଏକା ରାନ୍ଧି ନେମି। ଏଥି ସବୁ ଏ ପନିର୍‌କେ ଆର୍ ଇ ଆଲୁକେ ଛାନି ନେମି। ଛାନି ସାରିଲା ପରେ ମୁଇଁ ଦେଖଉଛେଁ ଆପଣଙ୍କୁ କେନ୍ତା କରମି ଯେ। ଏ ଦେଖୁନ୍। ମୋର୍ ବ୍ଲଗ୍ ଯେ ଯେ ଦେଖିଥିବେ, ଗଲା ଭିଡ଼ିଓଥି ମୁଇଁ ପନିର୍ ବନେଇଥିଲି, ଦେଖିଥିବେ। ମୋର୍ ଘରେ ବନାଲା ପନିର୍ ଏଇଟା। ଏନ୍ତା କରି ଲାଲ୍ ଲାଲ୍ କରି ସବୁ ପନିର୍‌କେ ଆର୍ ଆଲୁକେ ଛାନି ନେମି। ଏ ଦେଖୁନ୍, ପନିର୍ ଇଟା ଆର୍ ଆଲୁ ଇଟା ଛାନିକି ରଖିନେଲି। ତାରପରେ ସେହି ତେଲ୍ ଦେଖୁନ୍ ଇଟା, ସେହି ତେଲ୍‌ଥି ମୁଇଁ ବାଟଲା ମସଲା ରଖିଛେଁ, ଦେଇନେବି। ଏଥି ମୁଇଁ ମସଲାରେ ଟିକେ କଲର୍ ମିର୍ଚା ଦେଇନେଇଛେଁ। ତାରପରେ ଏଟା ହଲ୍ଦି ପାଉଡର ଟିକେ ଦେଇଦେବି। ଏଟା ଚନା ଛାନି କରି ଥୁଇ ନେଇଛେଁ। ଏଟା ଟମାଟର କାଟିଛେଁ, ଦେଖୁନ୍। ମସଲା ଟିକେ କଷି ହେଇ ସାରିଲା ପରେ ମୁଇଁ ପାତଲ୍ ଘଣ୍ଟାକେ ଦେଇନେମି। ଦେଖୁନ୍, ମସଲା କେନ୍ତା ତେଲ୍ ଅଲଗା ହେଇଯିବା, ମସଲା ଅଲଗା ହେଇଯିବା, ତାରପରେ ହେଇଗଲା ବୋଲି ଜାନବେ। ଦେଖୁନ୍, ଟିକେ ଟିକେ ସେନ୍ତା ସେ ବସଲାନ। ତାରପରେ କାଁ କରମି, ମୁଇଁ ଚନାକେ ଦେମି। କାଁ କରିମି, ଚନା ନାଇଁ ସିଝି, ଆର୍ ଇ ଚନା ଟିକେ ଥି ବି ସିଝି ଯାଏସି ବେଲେ ଇଥି ଦେଇନେମି। ତାରପରେ ମୁଇଁ ଗୁରସ୍ ଟିକେ ଦେଇନେମି। ଦେଖୁନ୍, ପନିର୍ ଥି ଗୁରସ୍ ଟିକେ ଦେଲେ ବଢ଼ିଆ ଲାଗ୍ସି। ଏଥି ସବୁ ଇଟା ଦେଇନେଇଛେଁ। ଛୋଟ୍ ପିସ୍ତା ମସଲାଟେ ରଖିଛେଁ, ଦେଖୁନ୍, ଏଥି ଟିକେ ଦେଇନେଲେ ବହୁତ ଭଲ୍ ଲାଗ୍ସି। ମୁଇଁ ସବୁବେଲେ ଦେସି, ପନିର୍ ରାନ୍ଧେ କି ମାଂସ ରାନ୍ଧେ, ପିସ୍ତା ମସଲା ପାକେଟ୍‌ଟେ ଦେଇନେସି। ଏଭରେଷ୍ଟ ମସଲା ବି ଦେସି, ପନିର୍ ମସଲା ବି ରଖିଥିଲି, ଦେଇଛେଁ। କିନ୍ତୁ ସବୁ ଦେଇକରି ବି ଯଦି ପିସ୍ତା ମସଲା ଟିକେ ଦେଲେ କି ମ୍ୟାଗି ମସଲା ଟିକେ ଦେଲେ ବେଲେ ବହୁତ ଟେଷ୍ଟ ଲାଗ୍ସି, ତାର୍ ଟେଷ୍ଟଟା ଅଲଗା ରହେସି। ମସଲା ହେଇଗଲାନ, ଦେଖୁନ୍, ଚନାକେ ଦେଇନେମି ଏଥି। ଚନାକେ ଦେଇ ସାରିଲା ପରେ ଟିକେ ଘାଣ୍ଟି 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 ଖାପି ଖାପି ଇଟା ସିଝିଯିବା। ତାରପରେ ଗୁରସ୍ ଟିକେ ଦେମି, ତାରପରେ ପନିର୍‌କେ ଆର୍ ଆଲୁକେ ଦେଇନେମି। ଦେଖୁନ୍, ଏ ଦେଖୁନ୍, ଏଥି ମୁଇଁ ଗୁରସ୍ ଗୁର୍ସା ସବୁ ଦେଇନେଲି। ଦେଇନେଲା ପରେ ଏଇଟା ପୁରା ଶୁଖିଯିବା, ଫୁଟିକରି ପୁରାପୁରି ଶୁଖିଯିବା, ଶୁଖା ହେଇଯିବା। ତାରପରେ ପନିର୍ ହେଇକରି ରେଡ଼ି ହେଇଯିବା। ତାରପରେ କେନ୍ତା ହେଇଥିବା ଯେ ମୁଇଁ ଆପଣମାନଙ୍କୁ ଦେଖାମି ଫେରି। ଏ ଦେଖୁନ୍, ହେଇକରି ରେଡ଼ି ହେଇଗଲା ଏଇଟା। ଦେଖୁନ୍, ଇଟା କାଣା ହେଇଛେ କି, ଝୋଲ୍ ଟିକେ ଟିକେ ମୁଇଁ ରଖିଛେଁ, ଆପଣମାନେ ଚାହେଁଲେ ପୁରା ଶୁଖା ବି କରିପାରବେ। କାଁ କରିକି ଆମର୍ ବାବୁ ଝୋଲ୍ ଟିକେ ମନ୍ କରସି, ବେଲେ ହେଥିର୍ ଲାଗି ମୁଇଁ ଝୋଲ୍ ଟିକେ ରଖିଛେଁ। ମୋର୍ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗିଥିବା, ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ବାଏ।